Hey guys, welcome to my new vlog. ଦେଖ, ଇଟା ମୁଇଁ ଆଜି ଆକ୍ସିଡେଣ୍ଟ, ଆମର୍ ଘର୍ ଇଟା ଦେଖ, ଆମର୍ ଘର୍ ଦେଖ, ଇଟା ଆମର୍ ଘର୍। ଇଟା ମେନ୍ ରାସ୍ତା, ଏନେ ନୂଆ ନୂଆ ହେଇଛେ, ଗୋଟେ ବର୍ଷ ପୁରା ହେଇଛେ। ଦେଖ, ଇ ଜାଗାରେ ଯେତେ ଆକ୍ସିଡେଣ୍ଟ ହଉଛେ, ଚାରିଟା ଆକ୍ସିଡେଣ୍ଟ ହେଇଗଲା, ବର୍ଷେ କେନ୍ ହେବାର୍ ତା, ଚାରିଟା ଆକ୍ସିଡେଣ୍ଟ ହେଇଗଲା ନାଇଁ ପାଖେ, ବୁଝଛ ତ? ଆକ୍ସିଡେଣ୍ଟ ପଏଣ୍ଟ ହେଇଗଲା ନା ଆମର୍ ଘର୍ ପାଖେ। ଦେଖ, ହେଟା ଆମର୍ ଘର୍, 50 ମିଟର, 100 ମିଟର ପାଖେ ଆମର୍ ଆକ୍ସିଡେଣ୍ଟ ହଉଛେ। ଦେଖ, କେତେଟା ଖମ୍ବା ଉଣ୍ଡଲି ଗଲା, ଦେଖୁଛ ତ? ଦେଖୁଛ ତ? ଗାଡ଼ି ମାନେ ଆସୁଛେ। ଦେଖ, ଖମ୍ବା ମାନେ କେତେଟା ଉଣ୍ଡଲି ଗଲା ନା। ଦେଖ, ଯେ ବି ଭାଇ ଆସୁଛ ଇ ପାଖେ, ପୁରା କେୟାରଫୁଲରେ ଆସ, ବୁଝଲ ତ? ଆଜି ଗୋଟେ ଆକ୍ସିଡେଣ୍ଟ ହେଇଛେ, ଭୟଙ୍କର ଆକ୍ସିଡେଣ୍ଟ। ତାର୍ ମୁହଁ କାନ୍ ସବୁ ଅଦରି ଯାଇଛେ, ମୁଇଁ ତମକୁ ଦେଖାବି। ଦେଖ, ସେ ହଳଦିଆ ବିଲ୍ଡିଂ ହେଲା ବିୟର ବାର। ଦେଖ, ହୋଟେଲ ବିୟର ବାର ଲେଖା ହେଇଛେ। ସେ ବିୟର ବାରରୁ ରାସ୍ତା ଆସୁଛେ, NH ଅଛେ ସିଧା। ଦେଖ, ଏଇଟା ହେଲା ଲେଫ୍ଟ ସାଇଡ୍ ଆମର, ରାଇଟ୍ ସାଇଡ୍ ବଗିଚା ଆମର। ଦେଖ, ଏ ରାସ୍ତା ଅଛେ, ଏଇଟା ଟର୍ନିଂ। ଦେଖ, ଫୁଲ୍ ଟର୍ନିଂ ଅଛେ ନା, ଯେ ବି ଆସୁଛେ, ଦେଖ, ତମକୁ ଦେଖଉଛେ ଭଲ୍ କରି। ଦେଖ, ସିଧା ରାସ୍ତା ଅଛେ ଏଇଟା। ଏଇଟା ଆଜି ଯେ ବି ଭିଡ଼ିଓ ଦେଖବ, ସେୟାର କରବ। ଦେଖ, ଟର୍ନିଂ ଅଛେ, ଦେଖ, ଦେଖ, ଆମର ଘର୍ ଦିଶୁଛେ। ସିଧା ପଲେଇ ନଉଛନ୍ ନା ଭାଇ, ସିଧା ପଲେଇ ନଉଛନ୍, କାଟି ନି ପାରବା, ମଦ ଖାଉଛନ୍, ମଦ ପିଉଛନ୍। ହେଟା ତ ବିୟର ବାର ତମକେ ଦେଖାଲି, ଆମର୍ ଘରରୁ 300 ମିଟର ପାଖେ ଅଛେ। ଏଇଟା ଆମର୍ ରାଇଟ୍ ସାଇଡ୍ ବଗିଚା ଅଛେ, ଲେଫ୍ଟ ସାଇଡ୍ରେ କାଟି ନି ପାରବା ନା। ମାସେ 2 ମାସ, ଏବେ 8 ଦିନର ତଲେ ଗୋଟେ ଆକ୍ସିଡେଣ୍ଟ ହେଇଥିଲା। ଦେଖ, ଟର୍ନିଂ କାଟି ନି ପାରବା, ଫୁଲ୍ ଟର୍ନିଂ ଅଛେ, ଫୁଲ୍ ବି ଟର୍ନିଂ ଅଛେ, ବାକି ଇଆଡ଼େ ପେଲେଇ ଦଉଛନ୍, ଇଆଡ଼େ ଦେଖ ଭାଙ୍ଗି ଟୁଟି ଯାଇଛେ। ଲୋକମାନେ କାଟି ନି ପାରବା, ଖରା ତ ବେଶୀ ଦଉଛେ, ଫେର୍ ବି ମୁଇଁ ଭିଡ଼ିଓ ବନଉଛେ। ଆଜିର କଥା, ଆଜି ହେଲା 16 ତାରିଖ, 16 ତାରିଖର ଆକ୍ସିଡେଣ୍ଟ ହେ, ପୁରା ଭୟଙ୍କର ଆକ୍ସିଡେଣ୍ଟ ହେଇଛେ। ଆମର୍ ଘରେ ଗାଡ଼ି ଅଛେ, ମୁଇଁ ତମକୁ ଦେଖାବି, ଚଲ। ବାକି ଯେନ୍ତା ଆକ୍ସିଡେଣ୍ଟ ହେଇଛେ ଭାଇ, ଖତରନାକ ଆକ୍ସିଡେଣ୍ଟ ହେଲା। ବାକି ଯିଏ ବି ଗାଡ଼ି ଚଲଉଛେ ନିକେ, ଏଇ ରାସ୍ତା ଯିଏ ବି ଆସୁଛେ, ବେହେରା ଯିବା, ମଟେଇରୁ ବେହେରା ଯିବା ରାସ୍ତା, କେୟାରଫୁଲରେ ଆସ ହେଲା, କେୟାରଫୁଲ। ଚାରିଟା ଆକ୍ସିଡେଣ୍ଟ ଆମର୍ ଘର୍ ପାଖେ। ଦେଖ, ଆମର୍ ଘର୍ ଇଟା। କେୟାରଫୁଲ, ଯିଏ ବି ଇ ଭିଡ଼ିଓ ଦେଖବ ନିକେ, ପୁରା ସେୟାର କରବ, କେୟାରଫୁଲରେ ଆସବ। ଦେଖ, ଇ ବିୟର ବାର ପାଖେ ଟର୍ନିଂ ଅଛେ, ଦେଖ, ରାଇଟ୍ ସାଇଡ୍ରେ ଟର୍ନିଂ ଅଛେ, ଆରାମସେ ଆସବ ହେଲା ଭାଇ, ହରବର ହେବାର୍ ନାଇଁ ନା, ଖମ୍ବା ମାନେ ଭାଙ୍ଗି ଯିବି। ଦେଖ, ଆକ୍ସିଡେଣ୍ଟ ପୁରା ଚାରିଟା ଆକ୍ସିଡେଣ୍ଟ ହେଇଗଲା ନା, ଆକ୍ସିଡେଣ୍ଟ ପଏଣ୍ଟ ହେଇଗଲା ନା। ତମକେ ଆକ୍ସିଡେଣ୍ଟ ହେଲାଟା ଦେଖଉଛେ ତମକେ, ଚାଲ। ନାଇଁ, ନାଇଁ, ପାଏନ୍ ପିଇଦେଲେ। କଣ୍ଟ୍ରୋଲ ତ କରି ନି ପାରଲା, ସର୍ଭିସିଂ କଲା ତ ହାର୍ଡ ବ୍ରେକ୍ ଚାପି ଦେଲା ତ ଡୋଲି ଭିତରେ ସମେ ଦିଛେ ନା। ସର୍ଭିସିଂ ନୂଆ କର ସର୍ଭିସିଂ କରି କରା। ଗାଡ଼ି ଚଲା ପରାଇଲେ ତ ହେଲିକପ୍ଟର ବସିଛି ନା। ଦେଖୁଛ ତ, ଭୟଙ୍କର ଆକ୍ସିଡେଣ୍ଟ, ପୁରା ପୁରି ଭୟଙ୍କର। ସେ ଭାଇ ମସ୍ତ ଟିକେ ପିଇଥିଲେ, ଫେର୍ ବି ସେନ କ୍ୟାମେରା ଗାଁଟା ଥିଲା, ମୁଇଁ ଫେର୍ ବି ଠିକ୍ ଭିଡ଼ିଓ ବନାବି, ଜଣା ନି ପଡ଼ଲା ବୋଲେ। ଦେଖ, ପୁରା ଭୟଙ୍କର ଭିଡ଼ିଓ, ପୁରା ପୁରି ଖତରନାକ ଭିଡ଼ିଓ। ଆମର ଗାଡ଼ି ଅଛି, ମୁଇଁ ତମକେ ଦେଖଉଛେ, ଚାଲ। ସେମାନେ ଖୁଲବେ ନା ସବୁ। ଏ ଦେଇ ପାଖେ। ତମେ ଧରିଛ? Camera, camera, camera. ଦେଖ ତ। ହଉ, ସାମନେ ଟିକେ ଫୋନ କରିଦେବ। ଦେଖ, ଇ ପାଖେ ଆକ୍ସିଡେଣ୍ଟ ହଉଛେ, ଦେଖ। ଇନ ଏକା ତିନିଟା ଆକ୍ସିଡେଣ୍ଟ ହେଲାନ, ଇ ପାଖେ, ଇ ଗୁଟେ ପାଖେ ତିନିଟା ଆକ୍ସିଡେଣ୍ଟ। ଦେଖ, ଗୋଟେ ଲୋକ ସୁନା ହଜି ଗଲା ନା। ଦେଖ, ଗାଡ଼ି ମାନେ ଅଛେ, ଗାଡ଼ି ମାନେ ଭାଙ୍ଗି ଟୁଟି ଯାଇଛେ, ଦେଖୁଛ ତ, ଦେଖୁଛ ତ। ଦେଖ, ଇ ପଥର ନେ ଭୁଲି ନି ବାଜବାର ଭାଇ। ଦେଖ, ଇ ପଥର ନେ ଭୁଲି ନି ବାଜବାର, ଦେଖୁଛ ତ। ଇ ପାଖେ ଗୋଟେ ଲୋକ ସୁନା ହଜି ଗଲା ନା, ଗୋଟେ ଲୋକ ସୁନା ହଜି ଗଲା ନା। 8 ଦିନ ତଲେ ଆକ୍ସିଡେଣ୍ଟ ହେଇଥିଲା ଯେ, ଯେନ୍ଟା କି ଆମର ଗାଁ ପାଖେ ପଇସା ଗୋଟେ ପଡ଼ିଥିଲା, ଦେଖୁଛ ତ। କାହାର ପଇସା ଯେ? ପଇସା। ଦେଖ, ଇ ଗାଡ଼ି ନେ ଆକ୍ସିଡେଣ୍ଟ ହେଇଛେ ଏବେ, ଯେନ୍ଟା 12 ବଜେ, ଦେଖୁଛ ତ। ଏଇଟା ଆମ ଘର୍ ନେ ଆନିକରି ରଖିଦେଇଛେ, ଆମ ଘର୍ ପାଖେ ଏକା ଆକ୍ସିଡେଣ୍ଟ ହେଲା। ଦେଖ, ଦେଖ, ଦେଖୁଛ ତ? ଆକ୍ସିଡେଣ୍ଟ ହଉଛି, ଆକ୍ସିଡେଣ୍ଟ ପଏଣ୍ଟ ହେଇଗଲା ନା ଏଇଟା। ଯିଏ ବି ଆସ, ଏଇ ଭିଡ଼ିଓକେ ସେୟାର କରବ, ଯିଏ ବି ଦେଖସ ମୋର୍ ଭିଡ଼ିଓକେ ସେୟାର କରବ। ଆରୁ କେୟାରଫୁଲ୍ ଡ୍ରାଇଭ୍ କର ଭାଇ, ଜୀବନ ଗୋଟେ ଥର ମିଲୁଛେ। ଯେତେ ଥର ବି ଆକ୍ସିଡେଣ୍ଟ ହଉଛେ, ସବୁ ଖଣ୍ଡିଆ ଖାବରା ହଉଛନ୍। କେୟାରଫୁଲ୍ ନେ ଗାଡ଼ି।